ଆଜ୍ କାହିଁ ଯିବ ଗୋ ଯେ ସଜ ବଜ ହଉଛ? ଆଜି ମୋର୍ ସାଙ୍ଗର ବିହା ଅଛି। Hey, hello, hi guys, good morning, ଜୁହାର। କେନ୍ତି ଅଛ ସାଙ୍ଗମାନେ? ଆଶା କରୁଛେଁ ଭଲ୍ ଥିବ ସାଙ୍ଗମାନେ, ଆଉ ମୁଇଁ ବି ଭଲ୍ ଅଛେଁ। ତ ସାଙ୍ଗମାନେ, ଆଜ୍ ସକାଲୁ ସକାଲୁ ଚଲ କାଣା କାଣା ବନଉଛେଁ ଦେଖମା ଆଜିର ନୂଆ ବ୍ଲଗ୍‌କେ। ଚାଲ ସାଙ୍ଗମାନେ, ଷ୍ଟାର୍ଟ କର୍ମା। ସକାଲୁ ସକାଲୁ ପୁରା ଭେଣ୍ଡି ଭଜା ଆଜି ହଉଛେ ସାଙ୍ଗମାନେ। ଏତେ ସୁନ୍ଦର ଭେଣ୍ଡି ଲମ୍ବା ଲମ୍ବା କାଟି ଦେଇଛେଁ। ଆଉ ଫୁଟଣା ଅଛେ ଆମର, ସେରସୋ ଆଉ ମର୍ଚି, ଯେନ୍ଟାକି ମତେ ବହୁତ ବଢ଼ିଆ ଲାଗ୍ସି। ଘାଟି ଦଉ ଆଉ ଏଟା ସିଝବା ଲାଗି ଛାଡ଼ିଦେମା। ଇଆଡ଼େ ଆମର ଚାହା ଅଛେ। ମୋର୍ ମା ଗାଧି କରିକିରି ଆସିଲେ ଖାଏବା, ଆଉ ମୋର୍ ମା ଲାଗି ଏଟା ସୁଜି ବନେଇ ଦେଇଛେଁ, ସୁଜି ଉପମା। ଆଜି ଘରେ ବହୁତ ବୋତଲ ଥି ପାଏନ୍ ଭରି ପକା। ଖୁବ୍ ଶାଖେଇଛେ। ଆଉ ମୋର୍ ବଦଲା ମନୁ ପଲେଇ ଆସଲା ନା ଭଜା ଭାଜିକେ। ଓ, ବଢ଼ିଆ ଦିଶୁଛେ ଗୋ ମନୁ। ଗ୍ୟାସ୍ ବନ୍ଦ କଲୁ? ଜଲୁଛେ। ହେଇଗଲା ଭଜା କେ। ଢାକି ଦଉ। ଦେଖ, ମୋର୍ ମା ମୁଢ଼ି ବି ନାସ୍ତା କରୁଛେ, ମୁଢ଼ି ଚାହା ନାସ୍ତା କରୁଛେ। ଫେର୍ ଇଦି ସୁଜି ବି ନା ଦୁଇଟା, ତାର୍ ସଙ୍ଗେ ମିକ୍ସଚର। ଆରେ ମୋର୍ ମା ନ ବଢ଼ିଆ ରେ ବୁଆ। ବୋଲେ ମତେ ତୁଇ ଉଠେଇ ପାରବୁ କା? ପଡ଼ି ପୁଡ଼ା ଯିବା। ଓ ସାଙ୍ଗମାନେ, ପୁରା ଗୁଟେ ଗୁଟେ ଚୁଟି ପାଚି ଯାଇଛେ ନା, ବହୁତ ଖୁଜାସି। ଦେଖ, ରଙ୍ଗ ରଙ୍ଗ ଛାଡ଼ି ଗଲାନ, ହେଇଥିଲେ ଖୁଜାସି। ମନୁକେ ଦୁକାନ ପଠାବି। ମନୁ, ଆ, ଜଲଦି ଆ, ଦୁକାନ ଯିବୁ। ତାର ଏରୋପ୍ଲେନ୍ ବାହାର କରୁଥିଲା। ଜଲଦି ଆସିବୁ। ପଣ୍ଡ୍ସ କ୍ରିମଟେ ଆନବୁ। ହଁ, ତାର ଏକ୍ସପାୟରି ଦେଖିକିରି ଆନବୁ। ଛୋଟ କି ବଡ଼ଟା? ବଡ଼ଟା ବେଲେ କେତେ? 100 ଟଙ୍କା ନେସି ନା? ସେ ଲାଲଟା କି ଧୋବଟା? କେନ୍ ଲାଲଟା କି ଧୋବଟା? ପଣ୍ଡ୍ସ ହ୍ୱାଇଟ୍ କ୍ରିମ୍ କି ସେ ଆଉ କେନ୍ଟା? ହ୍ୱାଇଟ୍, ପଣ୍ଡ୍ସ ହ୍ୱାଇଟ୍ ବିୟୁଟି କ୍ରିମ୍। ଆଉ ଏନ୍ ଧୋବଟା? ହଁ, ଆଉ ଲାଲଟା? ଲାଲଟା ନି ଖାଇବୁ। କେନ୍ତା ନି ଥାଏ, ଏଟା ଠିପିଟା ଲାଲ। ଲାଲ ନୁ ଲାଲଟା ନି, ଦେଖିକିରି ଆନବୁ, ଭଲଟା ଆନବୁ। ଏଟା ଧୋବଟା। ହେନ୍ତେ ହିଁ ମୋର୍ ଚେହେରା ଥି ବାହାରି ଯାସି କେନ୍ତା। ଖାଲି ଧୋବଟା ନି ତ? ହଁ, ହ୍ୱାଇଟ୍ ବିୟୁଟି। ମୋର୍ ଘୁଚାନି। ହଁ, ହେଥିର୍ ଲାଗି ଆନବୁ, ଭଲଟା କହୁଛେଁ, ମୋବାଇଲ ନେଇକିରି ଯା। ଏକ୍ସପାୟରି ଦେଖିକିରି ଆନବୁ। ନିଲିଆଟା କହୁଛ। ସେଟା ଖୋଲ, ନିଲିଆ ଥିସି। ନିଲିଆ ନି ଥାଏ ବୋ, ପିଙ୍କ କଲର ଥିସି। ହେଟା ତ ଅଲଗାଟେ। ଦେଖ, ଗୁଟେ ଏଡ଼େ ଛୋଟ ଥିସି, ଆଉ ଗୁଟେ ଇଟା ସେ ପିଙ୍କ କଲର ଥିସି। ଆଉ ତାନୁ ବଡ଼ଟା ସେ ନିଲିଆଟା ଥିସି, ତାର ଖୋଲଟା, ବଡ଼ଟା, ଧୋବଟା। ହେ ନିଲିଆଟା, ହେଟା କୋଲ୍ଡ କ୍ରିମ୍ ଏ। ହେଁ? ଜାଡ଼ ମାଗସି ହେଟା। ହଁ, ମଲି ପାଉଡରଟେ ଆନବି, ଆଉ ଏନଭଲପଟେ ଆନବି। ହଁ, ଏନଭଲପ ଗୁଟେ ଆନବୁ। ବିହାଘର ସଜିଗଲା ବା। ମାଉସୀକେ ଖୋଜୁଛ? କାଣା ନେବ? ନେବ ନି ଦେବ, ହଁ। କାଣା ରଖିଛ ଯେ? ମାଉସୀ ଡାକୁଛନ୍। ଟଙ୍କା ବାକି ଥିଲା। ହଁ। ହେଲା। ଅଛନ୍, ଅଛନ୍, କିରଲ। ତ ସାଙ୍ଗମାନେ, ମୋର୍ ମା ଏନ୍ତା ଡେଚକି ରଖିଥିଲା, ପଇସା ଦେବାର୍ ଲାଗି ବାକି ଥିଲା 50 ଟଙ୍କା, ତ ସେ ପଇସା ନେବାର୍ ଲାଗି ଆସିଛନ୍। ପଇସା 50 ଟଙ୍କା ମୁଇଁ ଦେଇଦେଲି। କାଁ କରବ ସାଙ୍ଗମାନେ, ଗରିବ ଦୁଖୀ ଲୋକ୍, ଉଧାର ବାଡ଼ି କରି ରଖିକି ଲାଗ୍ସି। ହଁ, ମାନେ ମୋର୍ ଝିଅ ଆଇବ୍ରୋ ସେଭ୍ କରୁଛନ୍। ମାନେ ମୁହଁ ବି ଯେତେ ହେଲା ସେଟା ପାନା ସେ ରଖିଦେଲେ ଛାନି ଯିବା। ସତ୍ କଥା, ମୁଇଁ ବାଲ୍ କାଟି ଯାଇଛି ଏବେ ଭଣାରୀ, ବାଲ୍ କାଟି ସାରିଲା ବେଲେ ଏତଲା ବେଲେ ଧୋବ୍ ଥିଲା। ଆଜ୍ କାହିଁ ଯିବ ଗୋ ଯେ ସଜ ବଜ ହଉଛ? ତମର୍ ସାଙ୍ଗର ବିହାଘର, ତମର୍ ବିହାଘର ନୁହେଁ ନା। ତ ଏତେ ସଜବାଜ ହେବ। ତ ସାଙ୍ଗମାନେ, ମୋର୍ ଆଇବ୍ରୋ ସେଭ୍ କରିଛେଁ, କେନ୍ତା ଦିଶୁଛେ ଦେଖ। ଆଉ ଆମର୍ ଯେନ୍ ମନୁକେ ହାନି କରିଥିଲି, ପଣ୍ଡ୍ସ ହ୍ୱାଇଟ୍ ବିୟୁଟି, 50 ଟଙ୍କା ନା 55 ଟଙ୍କା ନେଲା, ଛୋଟ୍ ଅଛେ, କିନ୍ତୁ ବଡ଼ଟା ଆନବୁ କହିଥିଲି। ଛୋଟ୍ଟା କାଏଁ ଯେ ମୋର୍ ଚେହେରା ଥି ବାହାରି ଯିସି। ବହୁତ ଦିନ ବାଦ ଗରମ ହଉଛେ ନା ସାଙ୍ଗମାନେ, ଇଟା ବି ମାଖି ମନ ଲାଗ୍ବା, କିନ୍ତୁ ପୁରା ଚେହେରା କଲା କଲା ହେଇଗଲା ନା, ମାଖି ଦେସି। ଖୁବ୍ ଦିନ ନି ମାଖିଥିବି, ହେଲେ ମାଖି ହେଲେ ନା ମୋର୍ ଚେହେରା ବହୁତ ଖୁଜାସି, କିଛି ବି, ଆଉ କିଛି ମୋର୍ ଚେହେରାରେ ଏନ୍ତା କିଛି ଜିନିଷ୍ ଲାଷ୍ଟିଂ ନି କରେ, ଜଲ୍ଦି ପୁରା ଫୁନ୍ସି ଫୁନ୍ସି ବାହାରି ଯିସି। ମାଖି ଘଷା ହେଇଗଲା, ଲଗେଇଲେ ଭଲ୍ ଲାଗ୍ବା। ଗରମ ହଉଛେ, ତ ଗରମ ହଉଛେ ବୋଇଲେ ଟିକେ ସେଣ୍ଟ ମାରିଦେସି। ଆଗର ବହୁତ ଗହଦ ଗହଦ ସେଣ୍ଟ ହେସି। ସାଙ୍ଗମାନେ, ମୋର୍ ଚେହେରା ମେକଅପ୍ରେ କେନ୍ତା ଲାଗୁଛେ, ଟିକେ କମେଣ୍ଟ କରିକି କହେବ। ମୋର୍ ସାଙ୍ଗର ବିହାଘର ପହଞ୍ଚି ଗନୁ। ଏଟା ମୋର୍ କ୍ଲାସମେଟ୍, ବେଷ୍ଟ ଫ୍ରେଣ୍ଡ ଏ। ଆଜି ତାର୍ ବାହାଘର ରିସେପସନରେ ମୁଇଁ ଆଉ ମୋର୍ ସାଙ୍ଗ କେନ୍ତା ଗପୁଛୁଁ। ଆମର୍ ଗପାଟା କେଭେ ନି ଜାରେ ବା, ଲୋକ୍ ଗପା ଦେଖିକିରି କିନି ଏ ପାଗଲ ହେଇଯିବେ ଆମର୍ ଗପା ଦେଖିକିରି। କାଏଁ କହେଲେ କି ମୋର୍ ସାଙ୍ଗର ୱାଇଫ ବି କାଣା କାଣା ଗପୁଛନ୍ କହିକିରି କହୁଥିବେ। ବାକି ଆମେ ପୁରା କ୍ଲୋଜ୍ ଫ୍ରେଣ୍ଡ, ବେଷ୍ଟ ଫ୍ରେଣ୍ଡ, ଆମର୍ ଏନ୍ତା କିଛି ନି। ବହୁତ ବଢ଼ିଆ ସାଙ୍ଗ ମୋର୍। ଭାଇ, କେନ୍ତି ବିହା କେନ୍ତି ନାଚିଲ କି? ହଁ, ଲେଗ୍ ପିସ୍ ଟା ଦଉଛନ୍ତି ଭାଇ ଆଉ। ନାଇଁ, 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 ନାଇଁ। କଣ ଭାଇ, କେବେ ଯିବ? ହଁ, ଆଉ ତ କଣ ପଳେଇଗଲେ ଆଉ କେବେ ଆସିବ? ଜାନିଛେ ମୋର୍ ଭିଡିଓ ଦେଖିଛ, ଭଲ୍ ବି ଲାଗିଛେ, କିନ୍ତୁ ସବସ୍କ୍ରାଇବ୍ କରିନି। ତ ପ୍ଲିଜ୍ ସାଙ୍ଗମାନେ, ମୋର୍ ଆଉ ଆଗକେ ଭିଡିଓ ଦେଖବାର୍ ଲାଗି ମୋର୍ ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବେ। ଏତ୍କିରେ ମୋର୍ ଭିଡିଓକେ ଏଣ୍ଡ କରୁଛେ ସାଙ୍ଗମାନେ। ଆଉ ମୋର୍ ଭିଡିଓ ଭଲ୍ ଲାଗଲା ବେଲେ ଲାଇକ୍ ଟେ, କମେଣ୍ଟ ଟେ, ସେୟାର ଟେ କରବେ, ଆଉ ବେଶୀ ଭଲ୍ ଲାଗଲା ବେଲେ ସବସ୍କ୍ରାଇବ୍ ଟେ କରବେ। ଆଉ ସବସ୍କ୍ରାଇବ୍ କରବାର୍ ଲାଗି ଭୁଲବେନି ସାଙ୍ଗମାନେ। ମୋର୍ ଭିଡିଓ ପୁରା ଦେଖିଥିବାରୁ ଦୀର୍ଘ ଧନ୍ୟବାଦ।